ଜୟ ମା ସମଲେଇ। ତ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ବହୁତ ଭଲରେ ଥିବେ। ତ ଇଟା ଆମେ ଥିଲୁ ବାଲେଶ୍ୱରରେ। ବାଲେଶ୍ୱରର ଯେନ୍ତା କି ଭିଡ଼ିଓ ତିନି ଚାରିଟା ରହିଯାଇଛି ବୋଲି ମୁଇଁ କହିଥିଲି, ଗଲା ଭିଡ଼ିଓରେ କହିଥିଲି, ତିନି ଚାରିଟା ମୋର୍ ଭିଡ଼ିଓ ଆସି ନି ପାରବାର୍, ଏଡ଼ିଟ୍ କରି ନି ପାରବାର୍ ବୋଲି। ତ ଇଟା ଆମେ ବାଲେଶ୍ୱରରୁ ବାହାରୁଥିଲୁ ଦୁବଲାଗଡ଼ି ବିଚ୍ ଯିବାର୍ ଲାଗି। ଆପଣମାନେ ଆଜିର ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାଉନ୍ ଆଉ ବହୁତ ଭଲ୍ ଲାଗ୍ବା। ଆଉ ସ୍କିପ୍ କରିଦେବେ ବେଲେ ତ କିଛି ଭଲସେ ଜାନି ନି ହୁଏ ନା, ସ୍କିପ୍ କଲେ ଟିକେ। ତ ଇଟା ଆମେ ସକାଲୁ ବାହାରି ଯାଇଥିଲୁନ ଟିଫିନ୍ ଟୁଫିନା ଖାଇକରି। ଆଉ ବାବୁ ନିକେ ଇଟା ଯେନ୍ ତଲେ ବିଲେଇଟେ ନି ଅଛି କେଁ, ହେଟା ବି ଦେଖିଥିଲି ଗଲା ଭିଡ଼ିଓରେ। ତ ଏଇ ବିଲେଇକେ ଗଲା ବେଲେ ନି ବାବୁ ଇଟା ବ୍ରେଡ୍ ଦଉଥିଲା ଖାଇବାର୍ ଲାଗି, ବ୍ରେଡ୍ ପୁରା ଏଟା ଗୁଣ୍ଡ ଗୁଣ୍ଡି ହେଇଯାଇଛେ ଦେଖ। ଆରେ ଆ ଯିମା ଯେ। ଆମେ କେନ୍କେ ଯାଉଛୁଁ ଯେ? ଦୁବଲାଗଡ଼ି ପୁରା ସେ ବିଚ୍ ଦେଖଲା। ଇ ତ ବାବୁକେ ପଚରୁଛେଁ। ବିଚ୍। ବିଚ୍। ବିଚ୍ ଦେଖୁଛେ ତ। ଗୋଲୁର ଟାଇଗର ପଛଆଡ଼େ ବସିଛେ ନା ବେଟା? ବାବୁ ବି ଇଟା ବହୁତ ଖୁସ୍ ଥିଲା, ବିଚ୍ ଯିମା ସମୁଦ୍ର ନିକେ ବୋଲି। ତ ଆପଣମାନେ ନି ବାଲେଶ୍ୱରରେ ଯେନ୍ ଆମେ ଯାଉଥିଲୁ ସମୁଦ୍ର ବିଚ୍ଟା କେନ୍ତା ଅଛି ଯେ ଆପଣମାନେ ଦେଖିବେ। ଆଗାଡ଼େ ବସିଥିଲା ବାବୁ ଆଉ ମୁଇଁ ଯେ ପଛଆଡ଼େ ବସିଥିଲି। ତ ଏଇଟା ପଛଆଡ଼କେ ମୋର୍ ନିକି ଆସିଥିଲା, ଏଇଟା ଟିକେ ଆଗାଡ଼େ ପଛଆଡ଼େ ତାର ଚାଲିଥିସି ନ। ଆଉ ଏଇ ଭିଡ଼ିଓଟା ଗୁଟେ ଇଟା ରହିଯାଇଛି, ଆଉ ଦୁଇ ତିନିଟା ଭିଡ଼ିଓ ଫିର୍ ଅଛି ଥେଲ୍, ପୁର୍ନା ଭିଡ଼ିଓ ମାନେ ଦୁଇ ତିନିଟା ଆସ୍ବା ଥେଲ୍। ଆଉ ଇଟା ଦେଖୁନ୍, ଆମେ ଗଲା ବେଲେ ନିକେ ସାଇଡ଼୍ରେ ମୁଇଁ ଇଟା ଭିଡ଼ିଓ କରିଥିଲି ଯେ ଇନେ ନିକେ ଗଲା ରାସ୍ତାରେ ଚିଙ୍ଗୁଡ଼ି ଚାଷ୍ କିନି ବହୁତ ଟି କରାହେଇଥିଲା। ସାଇଡ଼୍ ସାଇଡ଼୍ ମାନକୁ ମାଛ ନାଇଁ, ଖାଲି ଚିଙ୍ଗୁଡ଼ି ଚାଷ୍ ମାନେ କରାହେଇଥିଲା। ଆଗକେ ଦେଖିବେ ଛୋଟ୍ ଛୋଟ୍ ଇଟା ମାନେ କରି କରି ପାଣି ଦେଖୁନ୍, ଏଇଟା ଗୁଟେ। ଆଉ ଆଗକେ ଖାଲି ସାଇଡ଼୍ ମାନକୁ ଚିଙ୍ଗୁଡ଼ି ଚାଷ୍ କରାହେଇଥିଲା। ଆଉ ଆମେ ଯେନ୍ ଜାଗାକେ ନି ଯାଉଛୁଁ କେଁ, ଦୁବଲାଗଡ଼ି ବିଚ୍, ବହୁତ ସୁନ୍ଦର ଜାଗା। ଆଉ ବୁଲି ଯିବାର୍ କେ ତ ପୁରା ବେଷ୍ଟ ହେଇଛେ। ପହଞ୍ଚି ଗଲୁନ ପାଖ୍ ପାଖ୍ ଆମେ ଇଟା। ଆଉ ଇନେ ଗାଡ଼ି ରଖବାର୍ କେ ଇଟା ଦେଖୁଥିଲୁ। ବାକି ଇନେ ଗାଡ଼ି ନି ରଖୁଁ, ଆଗକେ ପଲୁଁ ବୋଇଲୁଁ। ଆଗେ ବି ରଖବାର୍ ବହୁତ ବଢ଼ିଆ ସୁବିଧା ଥିଲା। ଏତେ ପାଖେ ନି ରଖୁଁ, ଆଗକେ ଟିକେ ନେଇଯୁଁ ବୋଲି ଭାବଲୁ। ଆପଣମାନେ ତ ଦେଖିକରି ସିନ୍ଟା ଜାନି ପାରୁଥିବେ କେନ୍ତା କାଣା ଅଛି ଯେ। ଆଉ ଭୋଜି ବି ଇନକେ କରି ଆସିଥାନ୍ ନା, ବହୁତଟେ ଭୋଜି କରି ଆସିଥିଲେ ଏଇ ଜାଗାକେ। ଆଉ ଭୋଜି କରବାର୍ ଲାଗି ବି ବହୁତ ବଢ଼ିଆ ଇଟା ଅଛି। ବେଲେ ଆପଣମାନେ ସେ ଯେନ୍ ବାସନ ଯାହା ବି ଦରକାର କି ନି, ସବୁ ଭଡ଼ାରେ ସେନେ ନେଇକରି ରନ୍ଧା ରୁନ୍ଧି ସବୁ କରିକରି ଖାଇ ପିଇକରି ଆରାମରେ ଆସିପାରବେ। ଆଉ ଭୋଜି ନି କରି ସାଧା ବୁଲିକରି ଆଇମି ବେଲେ ବି ଖାଇବାର୍ ଲାଗି ବି ବଢ଼ିଆ ସୁବିଧା ଅଛି ହୋଟେଲ ମାନେ। ତ ଆମେ ଇଟା ପହେଲା ନିକେ ଖାଇବାର୍ କେ ପଲେଇ ଆସ୍ଲୁ। ଭେଜ୍ ଖାଇଲେ ବି ହେବା, ନନ୍ ଭେଜ୍ ଖାଇଲେ ହେବା, ଲଞ୍ଚଟା ପହେଲା କରିଦଉଁ, ତାରପରେ ବୁଲାବୁଲି କର୍ମା ଭାବଲୁ। ଚାଲୁନ୍ ଦେଖାମି ଭିତରେ ଖାଇବାର୍ କେନ୍ତା କାଣା ସୁବିଧା ଅଛି ଯେ। ଇନେ ସାଇଡ଼୍ ସାଇଡ଼୍ରେ ହୋଟେଲ କହେମା ନ, ଇଟା ଖାଇବାର୍ ସୁବିଧା ସବୁ ଅଛି। ତ ଇନେ ବସ୍ଲୁ ଆମେ ଖାଇବାର୍ ଲାଗି। ଆଉ ଫାଷ୍ଟ ପାପଡ଼ ଟିକେ ଇଟା ମଗେଇଥିଲୁ ଆଉ ଅର୍ଡ଼ର ଦେଇ ଦେଇଥିଲୁ। ବାବୁ ଆଉ ଆଜ୍ଞା ତାଙ୍କର୍ ଲାଗି ଚିଙ୍ଗୁଡ଼ି ଆଉ କାଣା କାଣା କଙ୍କଡ଼ା ମଗେଇଥିଲେ, ଆଉ ମୋର୍ ଲାଗି ପୁରା ଭେଜ୍ ମସରୁମ୍ ମୁଇଁ ମଗେଇଥିଲି। ଆଉ ଖାଇବାଟା ନିକେ ଯେନ୍ ଟେଷ୍ଟ ଥିଲା, କାଣା କହେମି, ବହୁତ ଭଲ୍ ଲାଗୁଥିଲା ଖାନାର ଟେଷ୍ଟ ବି। ଏଇଟା ଆଜ୍ଞା ତାଙ୍କର୍ ଲାଗି ମଗେଇଥିଲେ। ବାବୁ ଆଉ ତାର୍ ବାପା ଏଇଟା କଙ୍କଡ଼ା ଆଉ ବାବୁର୍ ଲାଗି ଚିଙ୍ଗୁଡ଼ି, ବାବୁ ଖାଏସି ଯେ ତାର୍ ଲାଗି ବି ମଗେଇ ଦେଇଥିଲେ। ଆଉ ମୋର୍ ଲାଗି ଏଇଟା ପୁରା ଭେଜ୍ ବେଲେ ଡାଲି ଥିଲା, ଏଇଟା ତରକାରୀଟେ, ଭଜା ଆଉ ଏଇଟା ଥିଲା ମସରୁମ୍ ତରକାରୀ। ପୁରା ସାଧା ସିଧା ଖାନା, ବାକି ଟେଷ୍ଟ ବହୁତ ବଢ଼ିଆ ଥିଲା। ପାପଡ଼ ଗୁଟେ ଏଇଟା, ଆଉ ମୁଇଁ ଏଇଟା ଆଚାର ଆଉ ପିଆଜ ଫିର୍ ମଗାଲି। ଆଉ ଏନ୍ତା ସାଧା ସିଧା ଖାନା ବହୁତ ବଢ଼ିଆ ଲାଗ୍ସି ନା। ତ ଏଇଟା ଖାଇ ପିଇକରି ଆମେ ସିଧା ବୁଲବାର୍ କେ ବାହାରଲୁ। ଆଉ ଏଇନେ ଏଇଟା ପୁରା ଚାଲି ଚାଲି ବୁଲବି, ଦେଖୁନ୍ କେତେ ବଢ଼ିଆ ଲାଗୁଛେ ନା ଦେଖବାର୍ କି ଜାଗା, ପୁରା ମସ୍ତ ଲାଗଲା ଆସିକରି। ଜାଗା ମାନକୁ ନିକେ ନ୍ୟୁ ଇୟର୍ରେ କି କେଭେ ଭୁଜି ଭୁଜା କରି ଯିବାର୍ କି ଏନ୍ତା ଜାଗା ମାନକୁ ଆସଲେ ପୁରା ବେଷ୍ଟ ଅଛେ। ବିଚ୍ ଆଡ଼େ ବି ବୁଲାବୁଲି କରବ। ଆମେ ଏଇଟା ଭିଡ଼ିଓ ମାନେ କରୁଥିଲି, ଫଟୋ ବି ହଉଥିଲି। ଇନେ ତାର୍ ମାନେ ନି ଜଣେ ରହେମି ବଲବା ବେଲେ ବି ସୁବିଧା ଅଛି। ପଛେ ସେଟା ଦେଖେଇଦେମି ଲାଷ୍ଟ କି ଆପଣ ମାନଙ୍କୁ। ତମ୍ବୁ ଅଛି, ତ ଟେଣ୍ଟ ଯେନ୍ ନି ଥିସି କେଁ, ହେନ୍ତା ରାତି 24 ଘଣ୍ଟା ରହିପାରବ, ସୁବିଧା ଅଛି। ଗାଡ଼ି ଚଲା, ଚଲା। ଚଲା, ଗାଡ଼ି ଚଲା। ବିଚ୍‌କେ ଆସ୍ଲୁ ଇହାଦେ। ଆଉ ବିଚ୍ କେନ୍ତା କାଣା ଅଛେ ଯେ କିନି ଆଗ୍‌କେ ଦେଖୁଥାଉନ୍। ଆଉ ଇନେ ଗୁଟେ କଥା ଏ କି ଇନେ କିନି ପାଣି ପାଖେ ନାଇନ, ଆପଣମାନେ ଦେଖିକରି ଜାନି ପାରୁଥିବେ, ପାଣି ପାଖ୍‌କେ ନି ଆସି, ବହୁତ ଦୁରିଆ ଅଛି। ଯେତେ ଦୂର ଚାଲିତେଲ୍ ଗଲେ ବି କିନି ପାଣି କେତେବେଲେ ପାଖ୍‌କେ ନାଇଁ ଆସି। ମୁଇଁ ଇଟା ଭିଡ଼ିଓରେ ଦେଖୁଛେ, ଆପଣମାନେ ଜାନି ନି ପାରୁଥିବେ, ବାକି ପାଣି ବହୁତ ଦୁରିଆ ଥିଲା, ଇନେ ପାଣି ପାଖ୍‌କେ ନି ଆସି। ଆମେ ବଢ଼ିଆ ଫଟୋ ଭିଡ଼ିଓ ହେଲୁ, ଆଉ ଫଟୋ ଭିଡ଼ିଓ ହେବାରେ ପୁରା ମସ୍ତ ଅଛି ପୁରା ସିନ୍ ପୁରା ନିକେ। ଫଟୋ ହେବି ବେଲେ ପୁରା ବେଷ୍ଟ ଆସୁଛେ। ଆଉ ସତେ ପୁରା ନିକେ ଖୁସ୍ ହେଇଯିବେ ଏନ୍ତା ଜାଗାକେ ଆସ୍ଲେ। ଆଉ ଏଇଟା ଆମେ ଭିଡ଼ିଓ ମାନେ କଲି, ଫଟୋ ଫୁଟା ହେଲୁ। ବାବୁ ଆଉ ତାର ବାପା ଏଇଟା କମ୍ପିଟିସନ୍ କଲେ, ଦେଖୁନ୍ କିଏ ଦୌଡ଼ରେ ଫାଷ୍ଟ ହେମା ବୋଲି। ବାବୁ ଏଇଟା ଖୁସ୍ ହଉଥିଲା ଟିକେ, ମୁଇଁ ଫାଷ୍ଟ ହେମି ବୋଲି। ଆଉ ଦି ବାପ ଏଇଟା ଦୌଡ଼ୁଥିଲେ। ଗୋଲୁ। ଗୋଲୁ, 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 ଗୋଲୁ ଫାଷ୍ଟ। ବାବୁକେ ଇଟା ଧରିକରି ଗାଡ଼ିରେ ଟିକେ ବସାଲି, ବାବୁ ବସ୍ମା ବଏଲା ଯେ। ଏନେ ଇଟା ବି ସୁବିଧା ଅଛେ ଯେ ବସି ପାରବେ। ଦେଖିଲେ ତ ଏଇ ଜାଗାଟା, ଆଉ ଆପଣମାନେ ବି ଯଦି କେବେ ବାଲେଶ୍ୱର ଆସୁଛନ୍ କିନି, ଏଇ ଜାଗାକେ ସିଓର ବୁଲି ଆସବେ। କେତେ ଭଲ୍ ଲାଗ୍ବା ଯେ ଦେଖିବେ ଖାଲି। ବୁଲି ଆସବାର୍ ଲାଗି, ଭୁଜି କରବାର୍ ଲାଗି ବି ପୁରା ବେଷ୍ଟ ଜାଗାଟା ହେଇଛେ। ଆମେ ଇଟା ଆସବାର୍‌କେ ବାହାରୁଥିଲୁନ, ବୁଲାବୁଲି କରି ସାରଲା ପରେ, ଆଉ ସକାଲୁ ବାହାରି କରି ଆସିଥିଲୁ ଯେ ପୁରା ସନ୍ଧ୍ୟା ସନ୍ଧ୍ୟା ଟାଇମ୍ ହେଇ ଆସିଥିଲାନ। ଘରକେ ଗଲା ବେଲେ ତ ପୁରା ରାତି ହେଇଯାଇଥିଲାନ। ଆଉ ଇଟା ଦେଖୁନ୍, ମୁଇଁ ପୁରା ଇନୁ ଥାଇକରି ଭିଡ଼ିଓ କରିଦେଇଛେଁ, ପୁରା ସାଇଡ୍ ସାଇଡ୍‌ରୁ ସବୁ ଆଡ଼ୁ କେତେ ବଢ଼ିଆ ଲାଗୁଛେ ନା ଦେଖବାର୍ ଲାଗି। ଆଉ ମୁଇଁ ନିକେ ଇନକେ ଗଲି ଆଉ ଇନେ ପାନ୍ ଗୁଟେ ଘିନି କରି ଖାଇଲି, ମିଠା ପାନ୍‌ଟେ ଇଟା। ଜାଗାକେ ନିକେ ଇଟା ଭୁଜି କରି ଆସିଥିଲେ ବହୁତଟେ, ବେଲେ ଇଟା ସମସ୍ତେ ପୁରା ସାଇଡ୍ ସାଇଡ୍ ମାନଙ୍କୁ ଭୁଜି କରୁଥାନ୍। ଇଟା ଖାଇବାର ସୁବିଧା ବି ଅଛି, ଭୁଜି କଲେ ବି ହେବା, ପୁରା ବୁଲି ବୁଲା କରି ଯିବାର ବଢ଼ିଆ ଜାଗାଟେ ଏ। ଆଉ ଇହାଦେ ଚାଲୁନ୍ ଆପଣମାନଙ୍କୁ ମୁଇଁ ଦେଖାମି ନେ ରହେବାର୍ କେନ୍ତା କାଣା ସୁବିଧା ଅଛି। ଆମେ ତ ଏଇଟା ପୁରା ବାହାରିଥିଲୁନ ଯିବାର୍ ଲାଗି, ତ ଚାଲୁନ୍ ଦେଖମା ରହେବାର୍ ସୁବିଧା କେନ୍ତା କାଣା ଅଛି। ଦେଖୁନ୍ ଏଇଟା ଏନ୍ତା ତମ୍ବୁ ଟେଣ୍ଟ, ଏଇଟା ଟେଣ୍ଟ ଗଡ଼ା ହେଇଛି। ଆଉ ଏନେ 24 ଘଣ୍ଟା ରହିପାରବେ। ଦୁଇ ତିନ୍ ପ୍ରକାର ସୁବିଧା ଅଛି। କେତେ କାଣା ପ୍ରାଇସ୍ ତ ନାଇଁ ପଚରି ଆମେ, ଗୁଟେ 1300 କି କେତେ କାଣା କହୁଥିଲେ ବୋଧେ। ଦେଖୁଥିଲେ ଆଜ୍ଞା କେନ୍ତା କାଣା ଅଛି ବୋଲି। ଏଇଟା ସାଇଡ୍‌ରେ ଏନ୍ତା ଅଛି ଆଉ ଅଲଗା ବି ଥିଲା ଗୁଟେ ସାଇଡ୍‌ରେ। ତ ଏଇଟା ଆମେ ସେନୁ ବାହାରି ଗଲୁ ଆସବାର୍ ଲାଗି। ବହୁତଟି ଗାଡ଼ି ଆସିଥିଲା ଏନକେ ଆଜି। ଆଉ ତାର୍ ନେକ୍ସଟ ଦିନେ ନ୍ୟୁ ଇୟର୍ ଥିଲା ନା, ବେଲେ ସମସ୍ତେ ବୁଲି ବୁଲା ପଲେଇ ଆସିଥିଲେ ଭୁଜି ଭୁଜା କରବାର୍ ଲାଗି। ଦେଖୁନ୍, ପୁରା ସନ୍ଧ୍ୟା ଟାଇମ୍ ହେଇ ଆସିଥିଲା ନ। ଘରକେ ପହଞ୍ଚିଲା ବେଲେ ତ ପୁରା ରାତି ହେଇଯାଇଥିଲା ନ। ତ ଆଶା କରୁଛେଁ ଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ନେକ୍ସଟ ଯେନ୍ ଭିଡ଼ିଓ ଗୁଟେ ଯୋଡ଼େ ରହିଯାଇଛି, ଫାଷ୍ଟ ମୁଇଁ ଦେଇଦେମି। ନୂଆ ଭିଡ଼ିଓ ମାନେ ଫାଷ୍ଟ ଦେଇଦେସି ବୋଲଛେଁ, ରହିଯାଇଛି ଏଟା। ତ ଠିକ୍ ଅଛି, ମୁଇଁ ରହୁଛେଁ ଫ୍ରେଣ୍ଡ। ଆପଣମାନେ ଲାଇକ୍ କମେଣ୍ଟ ଗୁଟେ ଗୁଟେ କରିଦେବେ। ତ ରହିଲି, ବାଏ ବାଏ।